ସାରିଦିନ ବୁଲି ଦେଖୁଥିବ ଗୌରବ ପରିଷଦ କୋରାପୁଟ। ତ ଦେଖୁଥିବ, ଏଇଟା କୋରାପୁଟର ସୁବାଇ କହିକିନା ହାଟପଦା ଗୁଟେ ଅଛି, ଏଠି ଅଟକିଛୁ। 3:30 ହେଲାନ, ଆମେ ଖାଇକି ଏଖିନା ତୋର ପାଉନୁ। ଭାଇ, ଭୁକରେ ପୁରା ମୁହଁ ପୁରା ଲାଲ ହେଇକିନା କେନ୍ତା ହେଇଗଲାନ, ମାତ୍ରି ଲେଖେ ଦିଶୁଥିମୁ ହେଲା। ମାନେ କୋରାପୁଟ ଏତ୍କି ମାନେ ଟପ୍ ହିଲ୍ସରେ ଥିନୁ ଯେ ମାନେ ଥଣ୍ଡା ପବନରେ ମାନେ ନାକ ବି ମାନେ ସର୍ଦି ଥଣ୍ଡା ହେଲା ଟାଇପ୍‌ର ଲାଗୁଛେ। ସାମନାରେ ଦେଖ ଯେନ୍ତା ଲାଗୁଛେ ଭ୍ୟୁ, ମାନେ ମୋବାଇଲରେ ହେତି କ୍ୟାପଚର୍ ହେଇପାରବା, ମାନେ ନେଚର ଅଫ୍ ଡେଷ୍ଟିନେସନ୍ କହେସନ୍, କିଛି କ୍ୟାପଚର୍ ହେଇ ନି ପାରବା। ହଁ, କିଛି ନି ପାରନୁ। ଦେଖୁଛୁ, ଏଖେନ୍ ଖାଇବା ଯାକ। ଇଟା କିନା ଆମର ଆଡ଼େ ଗୁଲଗୁଲା କହେସନ୍, ଇଦି କହୁଛନ୍ କିବଡ଼ୁ। କିସ କିବଡ଼ୁ ନେବ କହୁଛନ୍। କିବଡ଼ୁ ବୋଲେ କାଣା ଆମେ ଜାଣିଛୁ କି? କିଛି ଜାନିନି। ଆମର ଯେ ଗୁଲଗୁଲା କହେସନ୍, ନାହେଲେ ବରା କହେସନ୍। ହେଲେ ଏଇଠି କହୁଛନ୍ କିବଡ଼ୁ। କିବଡ଼ୁ ବୋଲେ କାଣା? କିବଡ଼ୁ ହଉଛେ ଏଇଟା। ଏଇଟା ହଉଛେ କିବଡ଼ୁ। ଆମର କହେସନ୍ ଗୁଲଗୁଲା ନାହେଲେ ବରା, ଅଟା ବରା। ତ ଏଇଠି ହଉଛେ କିବଡ଼ୁ କୋରାପୁଟ ଭାଷାରେ। କିସ ନେବ? କିବଡ଼ୁ। ଆଉ ଆମେ କିସ ନେବ? ଗୁଲଗୁଲା। ନାଇଁ, ନାଇଁ, କାଣା ନେବ? ଗୁଲଗୁଲା ନାହେଲେ ଦେବଗଡ଼ିଆ ଭାଷାରେ କିରା ନେବ? ଗୁଲଗୁଲା କି ଅଟା ବରା। ଖାଇକିନା ଭଲ୍ ଲାଗୁଛେ, ପେଟ୍ ପୁରଲା। ଆଉ ଭୁକରେ ତ ଏଇଟା ଆଇଛ କୋରାପୁଟ ଦେଖିବ ଆଉ।